ଜୟ ଶ୍ରୀରାମ। ତ ଆଜି ଇ ଭିଡ଼ିଓ କେଁଥିର୍ ଲାଗି ବନଉଛେ ଯେ ଆପଣମାନକେ ଇଥିର୍ ରିଜନ୍ ପରେ କହେବି ମୁଇଁ। ଆଗେ ଇ ଭିଡ଼ିଓକେ ଦେଖନ୍, ଆର୍ ଇ କେନ୍ ଜାଗାର୍ ଭିଡ଼ିଓ ଟିକେ ଗେସ୍ ଟିକେ କରନ୍, ଆର୍ ଆମର କମେଣ୍ଟ ଟିକେ ଜଣାଅନ୍। ତାର୍ ପରେ କହେବି କି ଭିଡ଼ିଓ କେଁଥିର୍ ଲାଗି ବନେଇଛୁ ଯେ। ଟିକେ ଭିଡ଼ିଓକେ ଟିକେ ଦେଖନ୍। ଦୟାକରି ଇ ଭିଡ଼ିଓକେ ଟିକେ ଆଗେ ସେୟାର କରବାର୍ ଲାଗି ଟିକେ ଚେଷ୍ଟା କରବେ। ଯେତେ ପାରୁଛନ୍ ସେତେ ଟିକେ ଆଗେ ସେୟାର ଟିକେ କରନ୍, ଆର୍ ଆମକେ ଟିକେ ସହଯୋଗ କରବାର୍ ଲାଗି ଟିକେ ଚେଷ୍ଟା କରନ୍। ବୋଇଲେ କାଣା ତମେ ଦେଖଲ ଭିଡ଼ିଓ ନେ? ଭିଡ଼ିଓ କେନ୍ଟା ଖରାପ ଅଛେ କି ସେ ଜାଗା ଖରାପ ଅଛେ, ଟିକେ ଜାନି ପାରଲେ କି? ତ ସେ ଭିଡ଼ିଓ କେନ୍ ଜାଗା ସେଟା ବି ଜାନି ପାରଥିବେ, ପ୍ରାୟ ଲୋକ୍ ଜାନି ପାରଥିବେ, ପ୍ରାୟ ଲୋକ୍ ନାଇଁ ବି ଜାନି ପାରଥିବେ। ତ ସେଟା ହଉଛେ ଆମର୍ କୋକସରା ବ୍ଲକ, ଡୁକ୍ରି ଚଚରା ବୋଲିକରି ଅଛେ। ତ ସେ ଜାଗାର ଭିଡ଼ିଓ। ଆମେ ଗୁଟେ ଯାଇଥିନୁ 26 ତାରିଖ ଆଡ଼େ, ଗୁଟେ 15-16 ଜଣ ପିଲା ସେନେ ବୁଲବା ଲାଗି ଯାଇଥିନୁ। ତ ଦେଖନୁ କି ବେଶୀ ଆବର୍ଜନା କରିଦିଛନ୍, ବୋତଲ ଫୋତଲ ଫିକିକିନା ନାନା ଅବସ୍ଥା କରିଦିଛନ୍। ତ ସେ ଜିନିଷ୍କେ ଆମେ ଗୁଟେ ଭଲ୍ କ୍ଲିନ୍ ଦେଖବା ଲାଗି ଚାହୁଁଛୁଁ ସେ ଜାଗାକେ। ତ ଆମେ ଗୁଟେ 2 ତାରିଖ ମୋର୍ ଟିମ୍ ଗୁଟେ ବନେଇଛେଁ, କ୍ରିଏଟ୍ କରିଛେଁ ନୂଆ ଟିମ୍ ଗୁଟେ। ତ ସେ ଜାଗାକେ ସଫା କରବା ଲାଗି ଯିମୁ ବୋଲିକିରି ଭାବୁଛୁଁ 2 ତାରିଖ ଦିନ। ଭାବୁଛୁଁ ନାଇଁ, ସେଟା କନଫର୍ମ ହେଇଯାଇଛେ ଯିବାର ଆମର୍। ତ ଆମର୍ ସାଙ୍ଗେ ଯିଏ ବି ଯିବା ଲାଗି ଇଚ୍ଛୁକ ଅଛ, ତ 2 ତାରିଖ ଦିନ ବାହାରବେ, ଆମକେ ସେ ଜଗବେ, ଜଗବେ ତ ଠିକ୍ କଥା। ଆରେ ଯଉଛ ବୋଲି ସିଧା ଡାଇରେକ୍ଟ ପଲେଇ ଯିବ ଡୁକ୍ରି ଚଚରା। ଆମର୍ ଅସ୍ତ୍ର ହଉଛେ ଗୁଟେ ଝାଡ଼ୁ ଧରମୁ ଆଉ ତାର୍ ସାଙ୍ଗେ ଗୁଟେ ବୋରା। ଠିକ୍ ଅଛେ, ଚାଲ 2 ତାରିଖ ଦିନ ଆମେ ଆସୁଛୁଁ ଡୁକ୍ରି ଚଚରା। ଜୟ ଶ୍ରୀରାମ।